ହ୍ୟାଲୋ ଗାଇସ୍, କେନ୍ତା ଅଛ? ଆର୍ ସଭେ ଭଲ୍ ଥିବ ଭାଇ। ଆର୍ ମୁଇଁ ବି ବହୁତ ଭଲ୍ ଅଛେ ଆପଣଙ୍କର ପ୍ୟାର ସପୋର୍ଟରୁ। ଆଜି ଯିମା ଆମେ କପା କୁଟିଘିଛି ଆଉ ବହୁତ ଭଲ୍ ଲାଗ୍ବା। ଚାଲ ସେ ଜାଗାକେ ଯିମା, ଆମେ ଯିମୁ ଆଜି ଆମ ଶଲା ଘର। ଚାଲ ଆମ ପରିବାର ସବୁ ଯିମୁ, ସବୁ ଦେଖାମି, ଲାଷ୍ଟ ତକ୍ ଭିଡ଼ିଓ କଣ୍ଟିନ୍ୟୁ ରହିବ, ଆଗକେ ଯିମୁ। ଆମେ କପା କୁଟିଘିଛି ଯିବା ଜାଗାରେ ଦେଖିପାରୁଥିବ, ଟମି ଏଟା ଖତ୍ ଦେବା ଜାଗାରେ ଡିଷ୍ଟର୍ବ କରି ଯାଉଥିଲା। ଆରେ ଟମି ବାଲା ପଲେଇ ଆଇଛି ମୋର୍ ପାଖକେ ଏଟା। ଆଉ ଦେଖ, ଏନ ସବୁ ଇଟା କୁଟିଘିଚା ଘିଚି ଚାଲିଛେ, ଆର୍ ଟୁନି ଆର୍ ଲଭଲି ତାକର୍ ମା ଏଟା ଖତ୍ ଦିଆ ଦୁଇ ଚାଲିଛେ। ଭିଡ଼ିଓଟା ବହୁତ ଭଲ୍ ଲାଗ୍ବା, ଆଗକେ ଦେଖ, ଲାଷ୍ଟ ପତେ ଭିଡ଼ିଓ କଣ୍ଟିନ୍ୟୁ ରହିବ, ବହୁତ ଭଲ୍ ଲାଗ୍ବା। ଆଉ ଦେଖ, ତମକେ ଦେଖଉଛେଁ, ଦେଖ ଆମର୍ ଟମି ଏଟା ମାଲିକ୍ ଅଛେ, ଏଥିର୍ ମେନ୍ ମାଲିକ୍। ଆବେ ଟମି, ବୋଇଲେ ପଲେଇ ଆସୁଛେ ମୋର୍ ପାଖକେ, ଦେଖ ଏଟା। ଯେନ୍ ଆମର୍ ଇ ଆଖର୍ ପାଖର୍ କଳାହାଣ୍ଡି ଆଡ଼େ ବି କେନ୍ କେନ୍ ଆଡ଼େ କୁଟିଘିଚବାଟା ଆରମ୍ଭ କଲନ ନା ବୋଇଲେ ଆମର୍ ଇନଷ୍ଟାରେ ହଉ କି ଆମର୍ ୟୁଟ୍ୟୁବରେ ବି ହଉ, କମେଣ୍ଟ କରବାଟା ନାଇଁ ଭୁଲବ। କମେଣ୍ଟ ଗୁଟେ ଛୋଟିଆଟେ କରବ, କୁଟିଘିଚୁଛେଁ ବୋଲି କରି ବି। ଆଉ ବହୁତ ବହୁତ ଭଲ୍ ଭଲ୍ ଭିଡ଼ିଓ ମାନେ ବି ଆସବା ଏଥିରେ ଅପଲୋଡ଼ ହେବାକେ। ଆମର୍ କୋଟାମାଲର କମେଣ୍ଟ ନାଇଁ କରବ ଭାଇ, ଆମର୍ କୋଟାମାଲର ସବୁ କୁଟିଘିଚବାଟା ଆରମ୍ଭ କରିଛେ, ଅଭି ଜାନିଛ ବି। ଆଉ ଚାଲ ଆଗକେ ଯିମା। ଆଉ ଦେଖିପାରୁଥିବ, ଏଟା ବି ନଙ୍ଗଲ ଧରା ଧରି ଚାଲିଛେ ଏଇ ଜାଗାରେ, ଏଇଟା ବି କୁଟ ମାରବେ। ସିନ୍ ତ ବହୁତ ସୁନ୍ଦର ଦିଶୁଛେ ସିଆଡ଼େ ଜଙ୍ଗଲ ଆଡ଼କେ। ଆଉ ଦେଖିପାରୁଥିବ, ଏଟା ମୁଇଁ ରସି ଡୋର୍ ଟାନିଛେଁ, ଆଉ ସିଆଡ଼କେ ଲଭଲିର ମା ଖତ୍ ଦେଇ ଦେଇ ଆନୁଛନ୍। ଏବେ ଆମେ ପୁଟ ପୁଟା ଘିଚି କରି ପଲେଇ ଆସୁଛୁଁ ଘରକେ, ରଫା ରଫି ବହିନୁ। ଆରୁ ଏବେ ଆଜି ଯିମୁ ଆର୍ ପଲମା ଭିତର ଗୁଟେ ବିହା ଭୋଜି ଖାଇ ଯିବାର ଅଛେ। ଆଉ ଭିଡ଼ିଓ ଲାଷ୍ଟ ପତେ ଦେଖ, ବହୁତ ଭଲ୍ ଲାଗ୍ବା। ଗାଧା ପାଧା କରିକି ସେ ଜାଗାରୁ ଆମେ ଯିମୁ, ବାହାରି ଯିମୁ ଘରୁ ନା, ତମେ ଲାଷ୍ଟ ପତେ ଦେଖ ଭିଡ଼ିଓ। ଚାଲ ଯିମୁ ଆମେ ପଲମା ଭିତରକେ। ମୋରଟା ଇଟା ହେଲା, ଏ ମାନେ ବାଡ଼ି ପିସା ତୁମେ। ଲାଗୁଛେ ପୁରା ମସ୍ତ, ଖାନା ପିନା ପୁରା ଭଲ୍ ଲାଗୁଛେ। ଏଇଟା ପିଇଲେ ନିଶା ଲାଗଲେ ତ ଶୋଇଦେବୁ, ନେଲେ ଭଲ୍ ହେଇଯିବୁ ନା ଆଉ। ହଏ, ହଏ। କେତେ ନିଶା ହେବା ଯେ, ସେଟା ଦେଖି ଦେଖମା। ଚାଲ ମାମୁ, ଖାନା ଖାଇଲ ନି ବାବା? ଖାନା ପିନା ଆଡ଼କେ କ୍ୟାମେରା ଦେଖେଇ ଦଉଛେ। ଦେଖୁନ୍, ଇଟା ଟିକେ ଆମର ଆସୁଛୁ। ହାଏ ଗାଇସ୍, ଦେଖି ପାରୁଥିବ। ଲାଜେ ଲାଜେ ହଉଛତ୍, ଖାନା ନି ଖାଇବା। ଆମେ ଏ ଜାଗାରେ ଭୋଜି ଭୁଜା ଖାଇ ସାରିନ, ସବୁ ଜାଗାରେ ଆମେ ଯିବାର ଲାଗି ଗାଡ଼ି ପାଖକେ ପଲେଇ ଆସୁନ। ଜାଗାରେ ଦେଖି ପାରୁଥିବ କି ଆମର ଶଲା ସାଙ୍ଗେ। ଆଉ ଇନୁ ଆମେ ଘରେ ଯିମୁ। ଚାଲ, ଆଜିର ଭିଡ଼ିଓ ଥିଲା, ଯଦି ଭଲ୍ ଲାଗଲା ଭିଡ଼ିଓକେ ଲାଇକ୍ କରବା, ସେୟାର କରବା। ଚାଲ, ବାଏ ବାଏ।